ଶୁନ, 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 କାଲ୍ ଠାନୁ ତମର ବଲଦ, ଗାଇ, ଛେଡ଼ି ମେଢ଼ି ନାଇଁ ଢିଲବ ହୋ। ଯଦି ଢିଲବ, ଜରିମାନା 551 ଟଙ୍କା ଦେବ। ଆହା, ମୁସ୍କିଲ ହେଲା। ଆରେ ପ୍ରଫୁଲ୍ଲର ମା, ଏ ପ୍ରଫୁଲ୍ଲର ମା, କାଁ କରୁଛେ ହେ ଘରେ ଯେ କିଏ ଜାନେ? ଏକଦମ। ଆରେ ଡାକଲେ କାଁ ହେଲା ନାଇଁ ଶୁନବାର? କାଁ ହେଲା ଗୋ, ସବୁବେଲେ ଖାଲି ହେ ବେହେରା ଡାକି ଯେ ନାଇଁ ଜାନବାର? ହେଁ? କାଁ ବୋଲି ଡାକି ଯେ ନାଇଁ ଶୁନବାର, ଆଁଖରେ ଘର ଭିତରେ ଖାଲି କୁଚି ହେଇଯାଇଛେ। ବୁଝଲୁ କାଁ? ବଲଦ ଛାଡ଼ଲେ 551 ଦେବ ବୋଲି ନାଇଁ କହି? ହେଁ? 551 ଟଙ୍କା ଜରିମାନା ଦେଲେ ଆମର ସେଥିରେ କାଣା ଗଲା ଗୋ? ଆମର କେନେ ଗାଇ ବଲଦ ଅଛନ୍ ଯେ? ଆରେ ପ୍ରଫୁଲ୍ଲର ମା, ହେ ବନିଆପାଲିକେ କେନ୍ତି ହଲ୍ ନେମା ତୁଇ କହ ତ? କେନ୍ତି ହଲ୍ ନେବ ହେଟା? ଇରେ, ଇରେ, ଇରେ ଧରି। ଇରେ, ଇରେ ନେବୁ? ହେଁ? 551 ଟଙ୍କା ଜରିମାନା ଦଉଛନ୍, କାହାର ପୁଲେ ଖାଇଲେ କେନ୍ତା ହେବା? ବୁଝି ପାରଲୁ କି ନି? ଚାରିଆଡ଼େ ବୁଲଲେନ, ଆମର ମଝିର ଖେତଟା କେନ୍ତା କର୍ମା କହ ତ? ହେଁ? ସେଟା ହେ ଖାଲି ମୋବାଇଲ ଘିନଲେ ନାଇଁ ହେଲା ଜିନିଷ ଘିନିନେ ଆର୍ ଶୁଇଥାଉନ୍, ଖାଲି ଶୁଉଥାଉନ୍, ବୁଝଲୁ କି ନି? ଜଲଦି ଉଠା ପ୍ରଫୁଲ୍ଲକେ, ଯିବା, ଧାନ ବୁନି ଯିବା। ହଁ, ହଁ, ଯାଉଛେ, ମୋର୍ ପୁଅକେ ଉଠେଇ ଦଉଛେ। ହଁ, ସେ ଗଜାନନକେ ଯେନ୍ କହିଥିଲି, ସେ ପଇସା ନାଇଁ ଦେଲା? କି ଜାନେ, ମୁଇଁ ସେ ପଚାରଲେ କାନ ତାହାକେ। ହେଟା ତୁଇ ଖାଲି ଟିଭି ତୁଇ ଦେଖୁଥା ଆର୍ ସେ ସବୁ ଦେଖୁଥା। ଯା ଉଠାଉ ପ୍ରଫୁଲ୍ଲକେ। ଆଉ ଯେ ନା ହେଲା କି ନି, ଆଜି ଦୁର୍ବଳ ହେଲି ଯେ ମତେ ସଭେ ହାପୁଛେ ନା ଆଉ। ତୋର ଆଉ ଯେ ଖାଲି ଆଜି ସୁର ପାଇବୁ ହେଲା। ହବ ଧୁବଲେ, ଏ ଧୁବଲେ, ହବ ଧୁବଲେ। କାଣା ଗୋ? କାଣା କରୁଛୁ ଇନେ ବୋ? ମୁଇଁ ଗେମ୍ ଖେଲୁଛେଁ। ହାଁ? ଫ୍ରି ଫାୟାର ଖେଲୁଛେଁ। ହବ, ଫ୍ରି ଫାୟାରରେ କାଣା ପାଇଛୁ ଯେ ଖେଲୁଛୁ? କାଣା ହେଲା, ତୁଇ କାଣା ଜାନିଛୁ କାଁ ଗେମ୍ରଟା? ମୁଇଁ ନାଇଁ ଜାନି। ଶଳା ଫୁଟବଲ, କ୍ରିକେଟ ଖେଲି ଖେଲି ତୋର କେତେଟା ସିଲ୍ଡ କପ୍ ଆନିଛି ତୁଇ ଜାନିଛୁ? ହଁ, ହଁ। ତୁଇ ଯା ଅଛା, ଇନୁ ନାଇଁ ରହ। ହବ ଧୁବଲେ। ଏ ପୁଅ ଧୁବଲେ। କାଣା ଗୋ? ହବ, ITIରେ ପଢ଼ମି ବୋଇଲୁ ଯେ ତୋର ନାଁ ଲେଖେଇ ନେଲି। ଯେ କାଁ ହେଲା? ଯେନ୍ତା ସେ ଷ୍ଟାଇପେଣ୍ଡ ପଇସା ପାଇଲୁ ଆର୍ ପଢ଼ି ବି ନାଇଁ ଗଲୁ କାଁ ବୋ? ତୁଇ ଅଛା ନାଇଁ ରହ, ଇନୁ ପଲା ବୋଲୁଛେଁ। ତାମିଲନାଡୁ ହେଲେ ଯାଉଛୁ କି ନି, ପିଲାମାନେ ଯାଉଛନ୍। ତାମିଲନାଡୁ ଗଲେ ମୁଇଁ କଲା ନାଇଁ ହେଇଯା? ଏ ବୁଆ, ନାହେଲେ ଧୁବଲା ଦିଶୁଥିଲୁ କି ନି? ତୁଇ ଯା, ମୁଇଁ ନାଇଁ ଯା, କାହିଁ ହେଲା, ତୁଇ ଇନୁ ମତେ ଭୁରତେ ନାଇଁ ହେଲା। ଚାଲ୍ ବୋ, ଖାଇବୁ ଚାଲ୍। ନାଇଁ ଖାଏ ବୋ ବା। ହୋ, ପେଟ୍ ମୁଟ୍ ଗରମ ନାଇଁ ହୁଏ ନ? ଗରମ ହେଲେ ହୋ ନା ଖାଏ ମୁଇଁ। ଇ ଫ୍ରି ଫାୟାର ଖେଲି ଖେଲି ପାଗଲ ହେବା। ନାଇଁ ଖାଏ ତ ବୋଲୁଛେଁ, ତୁଇ କାଁ ହେଲା ଯେ ମନ ଲାଗୁଛୁ ବୋଲୁଛେଁ। ନାଇଁ ଖାଉ ବୋଲେ ଚାଲ୍ ଦିନେ ଧାନ ବସ୍ତା ଧରି କରି ଚାଲ୍, ସେ ବନିଆପାଲିରେ ବୁଲମା ଚାଲ୍। ବଡ଼ ପୁଅକେ କହେବୁ ଜାନୁ। ହବ, ସେ ବିହା ଶାଦି ହେଲାନ, ସେଟାକେ କହୁଛି ଆର୍। ବୋଲେ ବିହା ଶାଦି ହେଲାନ ଯେ ଆର୍ କାମ ନାଇଁ କରେ? ଆଜି ଇଥର ଯଦି ଧାନ ଚାଉଲ ପାଇଲେ କି ନି, ତୋତେ ବିହା କରିନେମୁ, ଚାଲ୍, ଧାନ ଧୁନା ଧରି କରି ଚାଲ୍। ଯେ ହେ ଧାନ ଚାଷ କଲେ ତୁଇ କାଣା ପାଇବୁ ଗୋ ବା? କିଛୁ ତୁଇ ବେଡ଼ା ହେଲୁ ନ ବୋ, ଚାଷ କାମ ଯାହାର, କେଡ଼େ ସୁଖ ତାହାର, ଜାନିଛୁ କାଁ? ଏ ବୁଆ, ତୁଇ କିଛୁ ନାଇଁ ଜାନି। କାଣା ବୋ? ଚାଷ କାମ କରିବ ଆର୍ ବିଷ ପିଇ ମରିବ। ଆରେ ଭେବା ରେ ବୋ, କିଛୁ ଶୁନ୍ ନା ପାବା। ଇଥର 3100 ଧାନ କୁଇଣ୍ଟାଲ ହେବା ସୁର ପାଇଛୁ କି ନି? କିଏ ବୁଆ 3100 ଦଉଛେ? ହବ, ଡିକ୍ଲିୟାର ହେଲା ନ ବୋ, ନୁହେ କରନ୍ ହେଲେ କରବେ। ହେନ୍ତା? ହଁ। ବୋଲେ ବୁନମା ସେ? ହଁ ବୋ, ବୁନମା। ହଁ। ବୁନମା, ଶୁନ୍ ତ। ହଁ। ତୁଇ ଯା ତୋର ମାନୁ 500 ଟଙ୍କା ମାଗି ଆନବୁ ହେଲା। ହଁ। ସେ ବନିଆପାଲିରେ ସେ ଗଜାନନ ଟ୍ରାକ୍ଟର ଲାଗିଛେ। ହଁ। ଜୁତେଇ ନେମା ହେଲା। ହେନ୍ତା? ହଁ, ଯା। ଯାଉଛେ ସେ? ଯା ଦିନେ ଯା, ଜଲଦି ଯା। ହଁ, ହଁ। ଧାନ ବି ବୋହିକରି ଆଇବୁ ହେଲା। ହଁ, ହଁ। ହେ ତୋର ବହୁକେ ଡାକିକରି ବି ଧରିକରି ସବ୍ ଆଇବୁ ହେଲା। ହଁ, ହଁ। ବୁନା ଧରିକରି। ଓଗୋ ମା କଲ୍ୟାଣୀ। ହଁ ବାପା। ତୁମର ପୁଅ ପ୍ରଫୁଲ୍ଲ କାହିଁ ଗଲା ବୋ? ବାରଡ଼େ ଶୁଇଛନ୍ ଗୋ ବାପା। କାଁ କବାର କରି ଯାଇଥିଲା ଯେ 10 ବଜେ ତକ୍ ଶୁଇଛେ ବୋ? କାଣା କହେବି ଗୋ ବାପା, କାଏଲ୍ ରାଏତ ସାରା ଗୋଡ଼ ହାତ ମୁଇଁ ତାକର୍ ରଗଡ଼ି ରଗଡ଼ି ଅର୍ଲା ସର୍ଲା ହେଇଯାଇଛେଁ। ଇସ୍, ହେତାର କାଁ ନିଶତଟାକେ ଗୋଡ଼ ରଗଡ଼ି ଯାଉଛୁ ଯେ, ତୋର୍ ଗୋଡ଼ ରଗଡ଼ିବାର କଥା, ବୁଝଲୁ କି ନି? ତୁଇ ଭାତ ତୁନ୍ ସବୁ ରାନ୍ଧୁଛୁ, ସେ ଖାଲି ଖାଇ ନଉଛେ ଆର୍ ଶୁଉଛେ, ତୁଇ ଗୋଡ଼ ହାତ ରଗଡ଼େଇ କରବୁ ବୋ ହେତାକେ। ବୁଝଲୁ ମା? ନାଇଁ ଗୋ ବାପା, କାଏଲ୍ ରାତି ମଦ ଗଞ୍ଜେଇ ପିଇକରି ଆସଲେ, ଆଉ ଖାଲି ମୋର୍ ଗୋଡ଼ ହାତ ଘିଚୁଛେ, ଘିଚୁଛେ ବୋଇଲେ ଯେ ତାକର୍ ମୁଡ଼େ ମୁଇଁ ପାଏନ୍ ଦେଇ ଦେଇ ଅର୍ଲା, ଆଉ ତାକର୍ ଗୋଡ଼ ହାତ ରଗଡ଼ି ରଗଡ଼ି ଅର୍ଲା ସର୍ଲା ହେଇଯାଇଛେଁ କାଏଲ୍ ରାତି। ତୁଇ କାଁ ହେଲା ଯେ ବୋ ମା ଅଲ୍ଲା ସଲ୍ଲା ହଉଛୁ କହ ତ, ହେଁ? ତୋର ଗୁଡ଼ ରଗଡ଼ି ରଗଡ଼ି କରି କିନି ଅଲ୍ଲା ହେଇଯାଉଛେ, ମୂଷା ମରା ଦେଇନେ ତୁ କିନି ହେତାକେ। ଏକଦମ ଖାଇନେ କି ସକାଳ ପାଖେ ଆଁ କରି ପଡ଼ିଯିବା। ହେନ୍ତା କେନ୍ତା କହେସ ଗୋ ବାପା? କହେସ ବୋଲୁଛେ କା? ହେ ବନିଆପାଲି କିଏ ଧାନ ବୁନି ଯିବା ବୋ? ଯେନ୍ ଆଡୁ ଆଉଛେ, ହାଡୁ ଗଲେ ଆଇଲେ କି ମଦ ପିଇକରି ଆଉଛେ, ସିଆଡୁ ଆଉଛେ, ଚା ଉଠାବୁ ଧାନ ବୁନି ଯିବା। ବୁଝଲୁ ରେ? ହଁ ଗୋ ବାପା। ତୋର ସାଙ୍ଗେ ତୋର କଥା ମାନି ମାନି କରି ଚା ଉଠାବୁ ଧାନ ବୁନି ଯିବ ହେଟା, ନାହେଲେ ଥିବା। ହଁ ଗୋ ବାପା, କହିଦଉଛେଁ। ହଁ, ଯା, କହିଦବୁ, ଯା। ହଁ ଗୋ, ନା ଗୋ, ଶୁନୁଛ କେଁ? ଏ ହେ, ଉଠ ଗୋ। ଚେତି ଶୁଇଥିବା ଯେ ଉଠାବା ହେଲେ କିଏ? ଇ ମୁନୁଷଟା ଚେତି ଚେତି ହେଲେ ନାଇଁ ଉଠବା, ଦେଖ ତ। ହଁ ଗୋ, ଉଠ ଗୋ, ତୁମର ବାପା ଡାକୁଛନ୍। ମାରି ନେମି ଲାତେ କି ଛିତ୍ରି ହେଇ ପଡବୁ ନାଇଁ। अबे साले। ଇଲେ ବା। ତୁମେ ମାରୁଥିଲ, ମୁଇଁ ଦେଖୁଥିବି କେଁ? କାଁ କରବୁ ସିନେ? ଜୁଡ଼ା ଲାତ ମାରବି ତୁମକେ ଭି ମୁଇଁ। ଆରେ କଲ୍ୟାଣୀ, ହେ ତୋର କାନର ଦିଟା କାଁ କଲୁ ରେ? ତୁମେ ନାଇଁ ଜାନି ଭାଇ? ହେ ନନି, କାଏଁ ଯେ ଦେଇଛୁ ଖୁଲି ରେ, ସତେ ଦିଶୁଛେ ମେଲା। କାଲି ରାତି ଦେଖିଥିଲି କେନ୍ ଆଡ଼େ ଗଲା, କେନ୍ କେ ଗଲା। ଗଲା ରାତିର୍ କଥା ଭୁଲି କେଁ ଗଲୁ, ସୁନା ରୂପା ନେଇ ଗହନା କଲୁ। ଗଲା ରାତିର୍ କଥା ଭୁଲି କେଁ ଗଲୁ, ସୁନା ରୂପା ନେଇ ଗହନା କଲୁ। କାନର୍ କଣା ମାନେ ମୋର୍ ହେଲାନ ଚୁଟି। ଲଗେଇ ଦେମି ହାୟ ରେ ନନି ବାଢ଼ୁନ ଖୁଟି। ଖୁଟି ନାଇଁ ଲଗାନ ହାୟ ରେ ପିଲା ସକାଲୁ ଉଠି। ନାଇଁ ଲଗୋ ବୋଲେ ଥା ସିନେ। ବାପା ଡାକୁଛନ୍, ଯ ସିନେ। ବାପାକେ କହିଦେବୁ ଯା ଶୁଇମି ଆର୍ ଦିନେ। ମୋର୍ ସୁନା ଯେନ୍ ଗହନା କରିଛ, ଘିନି ଦେବ ହାର ସିନେ। ଦେଖିଥିଲୁ କିରେ ତୋର ବାପର ଦିନେ ସୁବର୍ଣ୍ଣ ମୃଗ ଚରୁଥିଲା ବନେ? ନାଇଁ ଯଦି ଘିନି ଦେବ, ମୋର୍ ମା ଘରକେ ପଲାବି, ରଖିଥିବ ମନେ। ତୁଇ ତୋର ମା ଘରକେ ପଲା ରେ, ମୁଇଁ ଶାନ୍ତିରେ ରହିମି ଇନେ। ଯାଅ ସେ ସିନେ, ବାପାକେ କହିଦେବି। ଯା, ବାପାକେ କହିକିରି ମାକେ କହିବୁ ନା ଯେ କାଁ କରବେ, ଯା। ଏଟା ଦିମାଗ ଖରାପ କରି, ଶୁଇଲା ବେଲେ ଡିଷ୍ଟର୍ବ କରୁଛନ୍। ବାପାକେ କହେମି ବୋଲସି। ପାଇଛି ଆଗୋ ଖେଇ ସାଉ ମାଇପ ହାତରୁ। ଆଗୋ ବାପା। ହଁ? ତାପରେ ନାଇଁ ଉଠବା, ଉଠାଲି ନା ତାହାକୁ। ଆବେ, ପିଟି ପୁଟା କରି ଉଠେଇ ଦିତୁ କି ନି? ଉଠଉଛେ, ନାଇଁ ଉଠବାର, ଉଲ୍ଟା ମତେ ପିଟୁଛନ୍, ମାରୁଛନ୍ ତାପନେ। ହଁ? ମତେ ଲାତ ବିଧା ମାରୁଛନ୍, ମୁଇଁ ନାଇଁ ପାରେ ତାହାକୁ ଉଠେଇ। ତୁଇ ମାରି ଦେଇଛୁ ତୁ ଜୁଡ଼ା ଲାତ ବୋଇଲେ? ମୁଇଁ ନାଇଁ ପାରେ ବୁଆ ତାହାକୁ ମାରି, ତୁମେ ଯ ଉଠାବ। ଆ ଦିନେ ତୁଇ ଘରେ ଜୁଗି ଥାର, ମୁଇଁ ଯାଉଛେ ଜୁଡ଼ା ଲାତ ହେତାକେ ମାରବି। ହଁ, ଯ ଉଠାବ ଯ। ଖାଲି ଇଏ ଯାହାର ମନେ ସେ ଖାଲି ଚଲୁଛେ ନା ହୋ। ଇତି ଶ୍ରୀ ହୁଲାହୁଲି ମୋରା ଭାଗବତେ ବୃଷଭ ଉବାଚେ। ହଁ, ମୁସ୍କିଲ ହେଲା, ଧାନ ଯେ ନୁହେଁ ବୁନୁ। ହଁ, ବଲେ ଯାଏ ବୁନମୁ। ଇସ୍ ରେ ବା। ହବ ପୁଅ ପରଫୁଲ। ଏ ପୁଅ ପରଫୁଲ। ହବ କେତେ ବଜେ ଇନେ ତୁଇ ହବ? ଶଳା ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯୋ। କାଁ ହେଲା ଗୋ ବା? ହବ, ତୁଇ ତ ବେଲୁଦା ତକ୍ ସୁଜର, କିଛି ନାଇଁ ଶୁଇ ପାଇବାର, କାଁ ହେଲା, କାଁ ହେଲା ବୋଲୁଛେ? କାଁ ହେଲା ଗୋ? ସେ ତୋର ଭାଇ ଯାଇଛେ ଧୁବଲେ ସେ ଗଜାନନ ନିକେ। କାହିଁ? କାହିଁ ସେ ଗାଡ଼ି ଡାକି ଯାଇଛେ। ହେଟା ଜୁତି କରି ଧାନ ବୁନି ନେ ତ କନି। କାହିଁ ଏକଦମ କାହିଁ କାହିଁ ଆଁ କରି ଶୁଉଛୁ ନ। କେନଟା ଅଛି ଜୁତି? କେନ ନାଇଁ ସୁର ପାଇବାର? କେନର ଖେତ ଅଛି? ହେ ବନିଆପାଲିଟା ନାଇଁ ନ? ହବ ଜୁତମା ନ। ହେ ସେ ବେଲର ଘର ନାଇଁ ହୁଡ଼ନ ନ। ସେ ତାକର ତୋରେ ତୋରେ ଚାରିଆଡ଼େ ସେ ଧାନ ବୁନି ସାରିଲେନ। ଏତ୍କି ଲେଖା ବୋଲା ବିହିଡ଼ିବେ ଇଟା। ଖାଲି ଶୋଇବାଟା ଜାଣୁଛନ୍ ପୁଏ। ଯୁଡ଼େ ଯୁଡ଼େ ଯାହା କୁଲାଙ୍ଗାର ମାନଙ୍କୁ ଜନମ କରୁଛନ୍ ନା, ସେ ବି କିନି ଆଜି ତୋର ମାକେ ବି ଗୋଡ଼େ ହାନମି ଆଜି, ବୁଝଲୁ କେଁ? ତାକର ଲାଗି କିନି, ଯା ସେ ଗଜାନନକେ ଧରିକରି ଆସ ଆର୍ ଜଲଦି ଆନ। ହଁ, ଫେର୍ ଇନୁ କଲେ ହେନେ ଶୁଇବା କାଁ ସେ? ପତଳାମି ପଥର ନାଇଁ ପାଇବା। ପୁଅ ଖାଲି ଖାଇ ନଉଛନ୍ ଆରେ। ହଇଓ ବବା। ହଁ। ତମର ଟ୍ରାକ୍ଟରଟା କେନ୍ ଆଡ଼େ ଲଗେଇଛ? ବନିଆପାଲିରେ ଲାଗିଛେ। ବନିଆପାଲିରେ ଲାଗିଛେ? ତମର ଟ୍ରାକ୍ଟରକେ ଭରସା କଲେ ବବା, ଲୁକର ଚାଷ ଅଧା ରହିଯିବା ହୋ। କାଣା ଭାବୁଛୁ ବୋ ତୁଇ ମତେ? ହାଁ? ତୁଇ ମତେ ନାଇଁ ଜାନି, ଆମର୍ ଗାଁରେ ପଚରେଇ ଦେବୁ, ବୁଝଲୁ କି ନି? ହଁ। ଆମର୍ ଯାହା ଟ୍ରାକ୍ଟର ଲାଗିଛେ, ଲୋକ୍ ଜୁତେଇ କରି ବରଷ ବରଷ ପଇସା ନାଇଁ ଦେବାର୍, ଜାନିଛୁ ତ? ମୁଇଁ ଅଲଗା ମାଲିକର୍ ଲେଖା ନୁହେଁ ସେ। ଯେ ବବା, ଫୋନ୍ ଫୁନାଟେ ଧରତ କି ନି ହୋ? କାଁ ମୁଇଁ ଟୁକେଲ୍ ଟୁକେଲା ପଟେଇଛେଁ ଯେ ଫୋନ୍ ଧରମି କାଁ? ଟୁକେଲର ଲାଗି ନାଇଁ ହୋ, ଆମେ ମାନେ କଲ୍ କରତୁ କି ନି କହ ତ? ତମକୁ ଖୋଜି ଖୋଜି ଅଥା, ମହାପୁରୁକେ ପଛେ ଖୋଜି ଖୋଜି ପାଇଯିମୁ ଆର୍ ତମକୁ ନାଇଁ ପାଇବାର୍, ବୁଝଲ କାଁ? ଫୋନ୍ ଧଇଲେ ଲୁକ୍ ପାଗଲ୍ ହଉଛନ୍, ମୁଇଁ ବି ପାଗଲ୍ ହେମି କାଁ? ମୋର୍ ପରେ ଚପଲ ମୁଇଁ ସାର୍ ସାର୍ ଛାଡ଼ି କରି ପଲଉଛେଁ, ଫୋନ୍ ଧଇଲେ କାଁ କରମି? ଏ ହୋ ବବା, ମୁଇଁ ତୁମର ଭଲର ଲାଗି କହୁଛେଁ ହୋ। ତୁଇ ମୋର୍ ମୁଡ଼କେ ଟେନସନ୍ ନାଇଁ ଦେ, ବୁଝଲୁ କି ନି? ତୋର୍ ଖେତ୍ କେନ ଅଛେ ଯେ ଦେଖାବୁ ଚାଲ୍, ଆର୍ ଟଙ୍କା 500 ଦେ, ତେଲ୍ ପକାମି। ଆର୍ ଯାହା ପଇସା ହେବା ଆରେ ବର୍ଷ ଦେବୁ ନ, ବୁଝଲୁ କି ନି? ଏ ଦେ ବବା ନିଅ। ଆରେ ବନିଆପାଲିକେ ଟ୍ରାକ୍ଟର ଲଗ, ସେ ଖେତ୍ କେଁ ତଲିଟା। ହଁ, ଚାଲ, ଚାଲ। ହଁ, ହଁ। ବବା, କେନ୍ଟା ତୁମର ଖେତ୍? ହାଁ? କେନ୍ଟା ତୁମର ଖେତ୍? ମୋର୍ ବୁଆ ତ କହିଥିଲା ବୁବା, ବନିଆପାଲି ବୋଲିକି ଇଟା, ଇଟା, ଇଟା ମୋର୍ ଖେତ୍। ଇଟା? ହଁ, ଇଟା। ଧାନ୍ ବୁନ, ଧାନ୍ ବୁନ। ହଁ, ବୁନମା ବବା, ଆମରଟା ଟିକେ ମାରିଦିଅ ନା ସଟ୍ କଲା ଆଘେ। ହାଁ? କେତେବେଳେ ସେ ଜୁତବୁ ଖେତ୍? ଖେତ୍ ଇଟା ଦେଖାଲି ନ ପରେ ବବା, ଜୁତବେ ଅଛେ। କେନ୍ ଖେତ୍? ଏ ଦେ ଇଟା। ଏ ଭେବା, ହାଁ? ଇଟା ପରେ ଆମର୍ ଖେତ୍, ଖେତ୍ ଆମର୍ ହେଟା ଏ। ନୁହେଁ ସେ ବୋ ଦଦା, ଇଟା ଏ। ତୁଇ କାଣା ଜାନିଛୁ ଏ ଭେବା ମୂର୍ଖ? ଇଟା ଏ। ହଁ। ତୁଇ ନାଇଁ ଜାନିବ, ହେଟା ଏ, ବାନ୍ ନୁ ହୁଡ଼ା ଖୁଆବୁ କାଁ ବୋଲିଛେଁ। ବୁଆ, ତମର ଜାଣା କରୁଛୁ କର, ମୋର୍ କଥା ତ କିଛି ନାଇଁ। ଜୁତା, ଜୁତା। ଜୁତ ହୋ ବବା, ଜୁତି ଦିଅ। ବବା। ତୁମର ଟ୍ରାକ୍ଟରରେ ବଢ଼ିଆ ପୁରା ନଙ୍ଗଲ କାଟୁଛେ ହୋ। ନୂଆ ପତି ଲଗେଇଛେଁ। ନା କେଁ? ଯେ ବୁଝିଲ ବବା? ହଁ। ତମର ଟାଇମ୍ 17.5 ମିନିଟ୍ ହେଇଛେ, ଖାତାରେ ଲେଖିଦେଇଛେଁ। ଏ, ତୁମେ କେନ୍ତି ଜାନଲ ହୋ? ଏ, ମୁଇଁ ଉପରକେ ଦେଖିଲି ଟାଇମ୍ ଜାନସି। ଯାଅ, ପଇସା ଆରେ ବର୍ଷ ଦେଇଦେବ, ବୁଝିଲ? ହଁ ବବା, ଠିକ୍ ଅଛେ, ହେଲା। ଆର୍ କେନ୍ କେନ୍ଟା ଯଦି ଜୁତାବା ହେବା କହେବ, ମୁଇଁ ଇଟା ତ ଲାଷ୍ଟ ଥିଲା ବବା। ଠିକ୍ ଅଛେ ବବା, ମୁଇଁ ଚାଲି। ଯ, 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 ଗୁଧା ଗୁଧି ଟିକେ କରବ ଯ। ଓ, ଧାନ ଧୁନି ହଗିଲା। ହଁ, ବିକି ଦେଇତା। ହବ ପିଲା ଧୁବଲେ। ହଁ ପା। ଜୁତା ଜୁତି କଲ? ହଁ। ଇଟା ଦେଖ ନା, ଏ ଇଟା ଜୁତେଇ ଦେଇଛେ। ଏଟା ମୁଇଁ ଖେତ୍ ବୋଲୁଥିଲି ଗୋ ବୁଆ, ଦେଖ ନ। ଇଟା ଜୁତେଇ ଦେଇଛେ। ହବ, ଇଟା ନୁହେଁ ବୋ ଆମରଟା। ଆ, କେନ୍ଟା ସେ? ହବ ଭାଇ, ଇଟା ଆମେ ଠିକା କରୁଥିଲୁ କାଁ ଯେ? ହଁ ତ। ହବ, କେଭୁ ଛାଡ଼ଲ ନ ଯେ ସୁର୍ ନାଇଁ ପାଇବାର। ମୁଇଁ କହୁଥିଲି। ଇଟା ବୋଲିକି ଧାନ ବୁନିଛେ। ଏ ଦୁହେ ଭେବା ହେଲ ବୋ। ମୁଇଁ କହୁଥିଲି ଗୋ ବୁଆ, ଇଟା ନୁହେଁ ସେ ବୋଲିକି ତୋର ପୁଅଟା ଜୁତେଇ ନେଲା। ଟୋପ କଲା। ଦିଅ ଦିନେ ହେ ଗଜାନନକେ ପଇସା, ବୁଝଲୁ? ବନିଆପାଲି କେନ୍ଟା ସିନେ, ଇଟା ନୁହେଁ ସେ? ଇଟା ବନିଆପାଲି। ଆରେ କେନ୍ଟା ସିନେ? ହେ ବାହାଲି ବନ ତୋରେ ତୋରେ ଯିବୁ କାନ ସେ ବନିଆପାଲି। ଏ ବେଡ଼ା ହେଲେ ନ ଦୁହେ ବୋ। ହେତିର୍ ଲାଗି ତ ମୁଇଁ ନାଇଁ ଆସେ ବୋ, ବୋଲୁଥିଲି ଖେତ୍କେ, ବୁଝଲୁ କି ନି? ଏ ଯ ତିନେ ହେ ନଙ୍ଗଲ ଆନବ, ବହି ଆନବ ଯ। ଆଁ? ନାଇଁ ଯିବୁ ତିନେ, ଘରକେ ନାଇଁ ଢୁକବୁ ହେଲା। ନଙ୍ଗଲ, ଯା ବୋ ନଙ୍ଗଲ ବହି ଆନବୁ ଯା। ହଁ, ଯାଉଛେଁ ମୁଇଁ ଘରକେ ଯାଉଛେଁ। ଆର୍ ଆଇବୁ ନାଇଁ ଘରକେ। ଆଇଲୁ ବୋଲେ ଜାନିଛୁ କି ନି? ଛିସ୍ ରେ ବୋ। ବିହାଟେ କରିଦେଇଛୁ, ତାର ମନେ ମନେ ଆମେ ଚଲୁଛୁ। ହବ, କାଁ ହେଲା, ବଡ଼ ପିଲା ଅଛେ ତୁଇ। ମୁଇଁ ନଙ୍ଗଲ ନେଇ ଯାଉଛେଁ। ଯା, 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 ତିନେ ଯା, ନଙ୍ଗଲ ଆନବୁ ଯା। ଏ ପୁଅ ବରଫୁଲ, ର, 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 ର। ହବ ପୁଅ, ତୁଇ କେନ୍ତା ନାଇଁ ବୁଝବାର୍, ହେଁ? ତୋର୍ ସାନ ଭାଇ ଯଦି ଦେଖ ତ ସେ ଗୁଟେ ବିହା ଶାଦି ନୁହେଁ, ପିଲାକର୍ ସାଙ୍ଗେ ଇଆଡ଼େ ସିଆଡ଼େ ହଉଛେ, ତୁଇ ହେନ୍ତା ହେବୁ କାଁ ବୋ? ମୁଇଁ ତ କେଡ଼େ ମଜାରେ ଶୁଇଥିଲି ବୋ। ହଁ? ହବ ହେଟା ଯେନ୍ ହେ ଗୁଟକ ବୁନି ବୁନା ଦେଲେ ଧାନ ଚାଉଲ ହେଲେ ଖାତାଁ କି ନି କହ ତ? ତୋର୍ ଭାଇ ନଙ୍ଗଲ ନେଇଗଲା ନ, ଚାଲ୍ ତିନେ ଆମେ ଦୁହି ବାପ ହେ ଖେତେ ବଇଥିମା ଚାଲ୍। ବୋଲେ ବଲଦ କେନୁ ଆନବୁ ସିନେ? ହବ କାଲଠାନୁ କହେଲି ନ, ଇରେ ବେଡ଼ା ଯେ କରବୁ ଯାହା ଦେଖିଲି। କେନ୍ ବଲଦ ଅଛି ଜାନବୁ? ହବ କେତେ ଥର ତମକୁ ପଚାରିଲି, ଗଜାନନ ଘରନୁ ଆନବୁ ଯା ବୋଲୁଛେ। ଗଜାନନ ଘରଟା? ହଁ, ଯା ଗଜାନନ ଘର। ଚାଲ୍, ତିନେ ଚାଲ୍। ଗୋ ବହୁ, ବାହାର ତ, ବାହାର ତ, ଟିକେ ବାହାର। କି ବା, ଧୁବଲେ, ତୁମେ ପରେ ତୁମର ଦାଦା ସାଙ୍ଗେ ଧାନ ବୁନି ଯାଇଥିଲ ଗୋ, କେନ୍ତା ପଲେଇ ଆଲ? କାଣା କହେମି ଗୋ ବହୁ, ହେ ମୋର୍ ଦଦା ଲାଗି ସବୁଦିନ ମୋର୍ ବୁଆନୁ ହୁଡ଼ା ଖାଉଛେ ମୁଇଁ, ବୁଝଲ? କାଁ ହେଲା କି? ଇଟା ସେ ଖେତ୍ ବୋଲିକିରି ମୁଇଁ କହୁଥିଲି, ସେ ଆରେ ଖେତେ ଦେଇଛେ ଗୁଟି ଧାନ, ଆର୍ ଟ୍ରାକ୍ଟର ଜୁତେଇ ଦେଇଛେ, ବୁଝଲ? ବୁଆ, ବେଲେ କେନ୍ତା କରବ ଇହାଦେ? ଇଟା ସେ ନଙ୍ଗଲ ନେଇ ଆଇଛେ। ହଏ ଗୋ ଧୁବଲେ, ହାଁ? ଆମର୍ ଘରେ ତ ବଲଦ ନାଇନ, କାଏଁଥି ଜୁତବ? ହେଟା ମୁଇଁ ନାଇଁ ଜାନି ବହୁ, ମୋର୍ ବୁଆ କହେଲା ନଙ୍ଗଲ ଧରିକିରି ଆଇବୁ ବୋଲିକିରି, ମୁଇଁ ନଙ୍ଗଲ ନେଇକିରି ଯିମି। ତମେ ମୋର୍ ଲାଗି ଆର୍ ମୋର୍ ଦଦାର୍ ଲାଗି ଗଞ୍ଜେ ଭାତ୍ ଯୁଡ଼େ ନେଇଦେବ, ଆର୍ ମୋର୍ ଲାଗି ବାଇଗନ୍ ଆର୍ ପାତଲଘଣ୍ଟା ଆର୍ ମିର୍ଚା ଟିକେ ପୁଡ଼ିକି ନେଇଦେଇଥିବ, ହାଁ ବହୁ? ହଁ। ହାଁ, ମୁଇଁ ଯାଉଛେ ନଙ୍ଗଲ ଧରିକି ଯିମା। ହଁ, ହଁ, ଯା। ନେଇଦେବ, ହାଁ? ହଁ, ନେଇଦେବି, ହଁ, ହଁ, ହଁ। ବନ୍ ପଲେଇ ଯିବା, ଇ ମୋର୍ ବୁଆ ଲାଗି ଆର୍ ଇ ମୋର୍ ଦଦା ଲାଗି କି ନାଇଁ। ଖାଲି ମାନେ ରାଜନୀତିଆ କାମ କରୁଛନ୍ ଆର୍ ଇ ସାନ ପିଲାକେ ଖଟେ ଖଟେ ମାରୁଛନ୍। କାଣା କହେମି, ମୋର୍ ମା ନିରୀହ ହେଇଗଲା। ହାନି ହାନି ଫିକି ନେତି ଘରୁ। ବିହା ହେଇ ଦେଇଛେ, ଆର୍ ମାଇଝି ବୁଦ୍ଧିରେ ଖାଲି ପଡୁଛେ ଶଲା। ହେଟ୍! ଗୋ ବା। ହଁ, ଭାଇ ଡାକଲାନୁ। କାଁ କରୁଛୁ ଏନୁ? ଆଏତୁ କି ନେ ଖେତ୍କେ? ରହ, ରହ, ଯାଉନି ରହ। ବାପ ମୂର୍ଖ କେ ପୁଅ ମୂର୍ଖ, ଖାଲି ସାନ ପିଲାଟା କେନ୍ତି ଶିଖିଥେଲି ଯେ ମୁଇଁ କି ନି। ହାଟ୍। ଦୁଇ ବାପ ବସିକିରି ହେନ କାଣା କରୁଛ ଗୋ, ହେଁ? ଦେଖୁଛ ମୁଇଁ ଆନୁଛେ ଇ ଲଙ୍ଗଲ ଏକଲା, ହେଁ? ମୋର୍ ଖୁନ୍ ଖୁନା ଚିଏଁ ଗଲାନ। କେନ୍ ବଲଦ ଆନବୁ ଆନ୍ ଆର୍ ଫାନ୍। ଫାନୁଛେଁ ଯେ, ଦେଖୁଥା ନ ଫାନୁଛେଁ। ଇତାର୍ ଲାଗି ସବୁ ଏନ୍ତା ହଉଛେ। ହେ ଖେଦବ, ହେ ଖେଦବ ବୋଲୁଥିଲି। ଇ ବାପା ପାଗଲ ହେଲାନ, ବୁଝଲୁ କି? ସାଡ଼େ ମୁହଁ କର ଟିକେ। ଆଁ? ସାଡ଼େ ମୁହଁ କର। ବାନ୍ଧବା କାଁ ସେ? ଧରି ଦେ, ଧରି ଦେ। ହଁ, ଧରି ଦେ। ସାଡ଼େ ମୁହଁ କରବ। ଇନ୍ତି ଧର୍ ନବ ତୁଇ ଗୁଟେ କେନ୍ତା? ହଁ, ଇନ୍ତି ଧର୍। ବାନ୍ଧ ଗୋ ବୁଆ, ବାନ୍ଧ। ରହ ଟିକେ, ବାନ୍ଧି ଖାଲି ଧରିଥ। ହଁ, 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 ଧରି। ବାନ୍ଧ ଜଲଦି, ଜଲଦି। ଏ, ବଲଦଟା କେନୁ ଆନମା ବୋ? ବଲଦ କେନୁ ଆନମା ଗୋ ବା? ତମେ ଖାଲି ଧରିଥ ତ ଦେଖବ। ଇଏ କେନୁ ଆନମା ବଲଦ ବି? ଆନବା କାହାର କାହାର ଠିକ୍ କରିଥିବା କାଏଁ ସେ? ତୋତେ ନାଇଁ କହେ କାଏଁ କିଛି? ହେଲା। କାହାଟା ଠିକ୍ କରୁଛୁ ଗୋ ବା ବଲଦ? ଗଜାନନ ଟା ବା। ଏ ଗଜାନନ ତ ଟ୍ରାକ୍ଟର। ଖାଲି ଟ୍ରାକ୍ଟର ରଖିଛେ ସେ। ହେ ବଲଦ ଦୁଇ ପଟେ ଏବେ ଘିନଲାନ, ଯେନ୍ ଖେତ୍ କେ ନାଇଁ ଢୁକି ପାରୁଛେ ବଲଦ ଆନୁଛେ, ଜାଣିଛ କି ନାଇଁ? ହେନ୍ତା। ଆମର ଇ ଖେତ୍ ବି ଏନ୍ତି ରହି ଯାଇଥିଲା। ଇତି ଶ୍ରୀ ହୁଲାହୁଲି ମୁରା ଭାଗବତେ ବୃଷଭ ଉବାଚେ। ଇ ବୁଆ ପାଗଲ ହେଲାନ, ବୁଝଲୁ କାଁ? ଏ ବାବୁ। କାଁ ହେଲା? ଯାହା ହେଲା ହେଲାନ ହେଲା। ହଁ। ଗଜାନନ ବଲଦ ଆନନା ଆସେନ ଖୁଜି ଖୁଜି ଅଲ୍ଲା ହେଇଗଲୁନ। ତମେ ଦୁଇ ଭାଇ ଘା ଚାଲ ହେଲା। ଏ ବାପା, ଆମକୁ ତୁଇ କାଣା ବଲଦ ଭାବଲୁ କାଁ, କହ ତ? ଅଧ ଘୁଷୁରା ବାଗିର ଖାଉଛ ନାର। ଚାଲି ନାଇଁ ପାରବା। ନା ବୋ। ଚାଲ, ତୋରା ଖା ମାରି ଦଉଥିମା, ଆଇଲେ ହେବା ରେ। ଖାଇବାରଟା ଖାଲି ଦେଖ, ମାରମି ନହେଲେ ଦହିକୁ। ମୁଇଁ ନାଇଁ ପାରେ ବା, ଥାଉ, ନା ହେଲେ ନାଇଁ ହୋ ସେଟା। ଆବ ଖାଇଲା ବେଲକୁ ଖାଉଛୁ, ନାଇଁ ପାରବୁ। ଖାଲି ଖାଇବାରଟା ଜାନିଛ। ଏ, ଚାଲ। ଆଜି ସାରା ରାତ ମାରମି ଆଜି। ହଏ ଗୋ, ଖାଇ ଆସ। ଏ ବା। କାଁ ହେଲା ବୋ, ଫେର୍ ବା ବା ବୋଲୁଛୁ? ହଁ ତ ମୋର୍ ମାଇଝି ଆଇଲାନ, ଭାତ ଖାଇମି। ପଛେ ଖାଇବୁ, ଚାଲ୍, ଇତି ଲଗେଇ ଦେଲେ ଖାଇବୁ। ନା, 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 ମୁଇଁ ଖାଇଲେ ହେଇକିରି। ଏ ପୁରା ମହା ନିଶରି ମାନେ। ବୁଝଲୁ କାଁ? ଯୋ ତୁହେ ଖାଇକିରି ଆବ, ହେଲା। ଏତ୍କି ବେଲ୍ କାଁ କରୁଥିଲୁ ରେ? ଆଜ୍ ଲାଇନ୍ ନାଇଁ ଥାଇ, ଚୁଲ୍ହିରେ ରାନ୍ଧୁଥିଲି ଯେ ଲେଟ୍ ହେଇଛେ। ଗ୍ୟାସ୍ ନାଇଁ ଥାଇ? ଗ୍ୟାସ୍ ସରି ଯାଇଛେ। ଓହୋ, ହେନ୍ତା କାଁ? ହଁ। କାଁ ତୁଇ ରାନ୍ଧିଛୁ ଯେ? ତୁନ୍ ନାଇଁ ରାନ୍ଧି, ଲେମ୍ବୁ ମିର୍ଚା ଆନିଛେଁ, ଖାଇଦିଅ। ଇ ଲେମ୍ବୁ ଆନିଛୁ? ଛି, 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 ବାଢ଼ି ଦେ, ବାଢ଼ି ଦେ। ଶଲା ଖେତେ ଖଟି ଖଟି ମରବୁ, ଲେମ୍ବୁ ଚିଟକାରେ ଭାତ ଖାଇବୁ। ଦିଅ ଗୋ ବୋଉ, ମୋରଟା ଦିଅ। ଏ, ତୁଇ ହାଡ଼େ ଯା ବାବୁ, ଯା। ହାଡ଼େ ବାବୁ, ଯା। ଇନ ଖାଇମି ଗୋ? ନା, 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 ନା। ମାଇଝି ମନୁଷ୍ ଜାଗାରେ ତୁଇ ଖା ତିନେ, ତୁଇ ହାଡ଼େ ଯା। ଶଲା ମାଇଝି ମନୁଷ୍ ଖାଉନି, ଆଉଛି ଏମିତି। ଦେଖଲୁ ବା? କାଁ ହେଲା ବୋ, ବା, ବା ଖାଲି ବୋଲୁଛୁ ଯେ? ତାର କୁନିଆ ଅଛେ ଯେ ମତେ ପୁରା ଘେରି ଦେଲା ଦେଖୁଛୁ। ତୁଇ ଚିନ୍ତା ନାଇଁ କର ହେଲା, ତୁଇ ଖାଇସାର୍ ଫେର୍ ତୋତେ ଫାନ୍ଦମି। ଖାଲି ମତେ କାମ କରା, ବୁଝଲୁ କାଁ? ହେଟାକେ ବିହା କରିଦେଇଛୁ, ପୁରା ଅଲସୁଆ ହେଇକରି ଖାଲି ଘରେ ଶୁଉଛେ, ଖାଉଛେ ଆର୍ ରହୁଛେ। ଏଛେନ୍ ଆଇଛେ ବୋଲି ଆଇଛେ। ମତେ କେବେ ବିହା କରବୁ କହ ତ? ମତେ ଇ ବର୍ଷ ବିହା କର। ରହ ବୋ, ଧାନ୍ ଚାଉଲ୍ ହଉ ତୋତେ ବିହା କରମି, କାଁ ହେଲା ଯେ ହେନ୍ତା ହେସୁ? ଆରେ ବର୍ଷ ହେନ୍ତା କହିଲୁ ନ ଖାଲି ଧାନ୍ ଚାଉଲ୍ ହଉ, ଧାନ୍ ଚାଉଲ୍ ହଉ। ରହ, ଇଥର ଧାନ୍ ଚାଉଲ୍ ହଉ ତୋତେ ବିହା କରମି, ବୁଝଲୁ କି ନି? ସିଧା ତୋତେ ପାକିସ୍ତାନରୁ ଟୁକେଲ୍ ଆନିନେମି, ବୁଝଲୁ କାଁ? ହେ ଚିନ୍ତା ନାଇଁ କର, ନାଇଁ କର ବୋଲିକିରି 5 ବରଷ ହେଲାନ, କେଭେ ଟୁକେଲ୍ ଦେଖି ନାଇଁ ଯିବାର, ବୁଝଲୁ କାଁ? ତୋର ବୟସ ନାଇଁ ହେଇଥାଇ ନ, କାହିଁ ଟୁକେଲ୍ ଦେଖି ଯିମା ବୋଲୁଛେ, ଆର୍ କେନ୍ ଗାଈ ବଲଦ ଇଟା ଦେଖେ ନଉଛେ। ଭାତ ଯୁଡେ ଖୁଇନେ ତୋରେ ତୋର ହାତେ। ଭଗବାନ ତୁମକୁ ଗୋଡ଼ ହାତ ନାଇଁ ଦେଇକେ, ତୁମେ ଖାଇ ନାଇଁ ପାର? अबे साले। ଭାତ ଯୁଡେ ତୋର ହାତେ ଖୁଏଇ ଦବୁ ପିଆର ସେ କହିଲି କି ତୁଇ ହାତ ଗୁଡ଼ର କଥା କହୁଛୁ, ହାଁ? ମୋର୍ ପିଆର ଫିଆର କିଛି ନାଇଁ ନ, ଖ ହେନ୍ତା। ଆରେ, ଝାଡ଼ ଲେ ଦଉଛେ, ଧୁକି ନେ ତ। ଭଗବାନ ତୁମକୁ ହାତ ଗୋଡ଼ ନାଇଁ ଦେଇକେ? ଧୁକି ନେବୁ ଯେ ଭଗବାନ ହାତ ଗୋଡ଼ ଦେଲେ, ତୋର ବି ତ ହାତ ଗୋଡ଼ ଦେଲେ, ତୁଇ ଧୁକି ନେଲେ କାଁ ହେଇଯିବୁ? ମୁଇଁ ନାଇଁ ପାରେ ଧୁକି, ତୁମେ ଧୁକିବ। ର, ର, ର। ଆରେ, ପିଠିରେ କାଣା ଗୁଟେ ଚାବଲା ନ, କାଁ ସେ ଖୁଜେଇ ନେ ତ ଟିକେ। ଭଗବାନ ତୁମକୁ ହାତ ଗୋଡ଼ ନାଇଁ ଦେଖି? ବାପ ରେ! ଗୋ, ଲେମ୍ବୁ ଚାଟି ଚାଟି କରି ଖାଉଛ, ଚିଟକି କରି ଖାଉନ। ମୋର୍ ମନ୍, ମୁଇଁ ଚାଟି କରି ବି ଖାଏମି, ମୁଇଁ ଚାବି କରି ବି ଖାଏମି। ଆରେ, ଶୁନ୍ ତ। କହ। ମୋର୍ ହାତ୍ ଖୁଜଉଛେ, ପିଟବାର୍ ଲାଗି ଇଚ୍ଛା ଲାଗୁଛେ, କେନ୍ତା କରମି? ଭଗବାନ ତୁମକୁ ହାତ ଗୋଡ଼ ନାଇଁ ଦେଇ ଭେଲ? ହାତ୍ ଗୋଡ଼ ଦେଇଛେ ରେ ମା, ରହ। ଆରେ। ହଁ? ଯେନ୍ କଥା କହେଲେ ହାତ୍ ଗୋଡ଼ ନାଇଁ କାଁ, ହାତ୍ ଗୋଡ଼ ନାଇଁ କାଁ ବୋଲ, ନାଇଁ ଖାଁ ଯା ଆର୍ ଭାତ୍। ଏ ତ ଖା। ଅବୋ ପୁଅ ପରପୁଲ, କାହିଁ ଯାଉଛୁ ବା? ଓ, ଘରକେ କାହିଁ ଯାଉଛୁ? ମୁଇଁ ତୋର ହଲ୍ ହୁଲା ନୁଙ୍ଗଲ ନୁଙ୍ଗଲା ନାଇଁ ଧରେ, ପଲଉଛେଁ। ଇଟା ତ ସେ ପୁଅ, ବିହା କରିନେଇଛୁ ଆର୍ ମତେ ଖାଲି କାମ କରେ କରୁଛୁ। ମୁଇଁ ବି ପଲଉଛେଁ, ଯା। ଯ ପୁଏ, ବୁଝଲ କି ନି? ଇଥର ଧାନ୍ ହେଲେ ଖାଇବ ପୁଏ ହେଲା। ଆର୍ ଯେନ୍ ଗନରା ଗନରା କରି ବିକୁଛ, ସୁର୍ ପାଇବ ଇଥର, ରହିଥ।